Hello friends, welcome to my new vlog. ଇଟା ବାବୁ ଯାଉଛେ ଗାଧି ବନ୍ଧକେ, ଆମର ଯେ ନୂଆ ବନ୍ଧ କୋଡ଼ା ହେଇଛେ ସେଠାନକେ ଯାଉଛେ। ଆଉ ସବୁଦିନ ଗାଧବାର୍ କେ କରସି, ବାକି ଆଜ୍ ଛୁଟି ଏ ବେଲେ ହେଥିର୍ ଲାଗି ଏଟା ତାର୍ ବାପା ଏଟା ଯୁଗାଡ଼ ବନେଇ ଦେଇଛନ୍ ତାର୍ ଲାଗି, ବନ୍ଧେ ଏକା ଗାଧବାର୍ ଲାଗି। ଘାରି ଥି ବୁତଲ ବୁତଲା କେତେ ସରଞ୍ଜାମ ଲଗେଇଛନ୍ ଏଟା। ଆଉ ଏଟା ଯାଉଛେ ଗାଧି କପଡ଼ା ଧରିକରି, ଆଉ ସାଙ୍ଗେ ଯାଇଛନ୍ ଏଟା ଅଙ୍କିତ, ତାକର୍ ଲାଗି ବି ଏଟା ବୁତଲ ବାନ୍ଧି ଦେଇଛନ୍। ଆଉ ଏତେ ଦୁଇ ଲୋକ ଏଟା ବସିକରି ବାବୁ ଘାରି ଥି ବସବା ତ, ମାନେ ଏଟା ପହଁରିବା। ଆଉ ଅଙ୍କିତ ଏଟାକେ ପୁରା ଗୋଠାବେ ତାକର୍ ଅଁଟା ଥି ସବୁଆଡ଼େ। ଆଉ ଏଟା ପହଁରିବେ, ଏଟା ଯାଇଛନ୍ ବନ୍ଧକେ। ଆଉ ବନ୍ଧର ଭିଉଟା କେତେ ସୁନ୍ଦର ଦିଖସି ଆମର। ଏଟା ନୂଆ ବନ୍ଧ ଏ, ବାକି ମୁଇଁ ତ ନି ଯାଏ ବନ୍ଧକେ, ଏତକି ଦିନ ହେଇଗଲାନ। ଆଉ ଏଛେନ୍ ନାଇଁ ବି ପାରେ ଯାଇ। ବାକି ଯେବେ ସୁବିଧା ହେବା ଯିମି, ଥରେ ଦେଖି ଆସମି। ଖାଲି ମୋବାଇଲ ଥି ଦେଖିଛେ ମାନେ ଏଟା, ଆଉ ତାପନେ ଭିଡିଓଟା ବନେଇଛେଁ ଏଟା। ଆଉ ମତେ ଭଏସ ଓଭରଟା ଦେଇଦିଅ କହିଲେ ବୋଇଲେ ଏଟା ମୁଇଁ କହୁଛେ ସବୁ। ଆଉ ଏଛେନ୍ ମାନେ ଦୁଇ ଲୋକ ଗାଧବାର୍ ଲାଗି ଏଟା ରେଡି ହଉଛନ୍। ଦେଖ, ବହୁତ ମଜା ଲାଗ୍ସି ପରେ, ମୁଇଁ ତ ନି ଯାଏ। ଯେନ୍ ଦିନ ଯିମି ମୁଇଁ ବି ଉପଲେମି ଏଥି ଦିନେ। ଆଉ ବହୁତ ମଜା କରିକିରି ସବୁଦିନ ଗାଧି ଯିବାର୍ ଲାଗି ଜିଦ୍ କରସି। ବାକି ଲେଟ୍ ହେଇଯାଏସି ତାର୍ ସ୍କୁଲ ନୁ ଆସୁନ୍ ଆସୁନ୍ ବେଲେ ଯାଇ ନା ପାରେ ଏଟା, ବେଲେ ରବିବାର ଦିନ ଏଠି ଯାଇଛନ୍ ଗାଧି। ଆଉ ପହଁରି ପୁହରା ତ ନାଇଁ ଜାନେ, ବାକି ଏତ୍କି ତାର୍ ତାକତ୍ ଅଛେ ବୋତଲ ଥି ଯେ ପୁରା ଉପଲେଇ ଦେଇଛେ। ଆଉ ସେ ମସ୍ତ ବସିଛେ ଦେଖ ବାବୁକେ ଆମର୍। ଆଉ ହେଥିଲାଗି ବୋଲି ସେ ସବୁବେଲେ ବନ୍ଧକେ ଯିମି, ବନ୍ଧକେ ଯିମି କହୁଥିସି। ଆମର୍ ତ ଖାଲି ଜୋର୍ ଥିଲା, ବାକି ଏଟା ଗୁଟେ ନୂଆ ବନ୍ଧ କୁଡ଼ା ହେଇଛେ। ଆଉ ବହୁତ ଭଲ୍ ପାଏନ୍ ବି ଅଛେ, ବହୁତ ଢୁଣା ବି ଅଛେ। ଆଉ ସମସ୍ତେ ଏଛେନ୍ ଗାଧି ଯାଏସନ୍, ମାନେ ବନ୍ଧକେ ପାଖେ ବି ହେଇଗଲା। ଜୋରଟା ତ ବହୁତ ଦୂରେ ଥିଲା, ପୁରା ଘଣ୍ଟେ ଲାଗିଯାଏ ଯିବାର ଆସବାର କେ ଖାଲି। ଆଉ ଏଟା ଏକଦମ୍ ପାଖେ ହେଇଯାଇଛେ। ଆଉ ମୁଇଁ ବି ଦିନେ ଦିନେ ଦେଖି ଆସମି, ଦେଖସି, ମନ୍ ଲାଗ୍ସି ଯିବାର କେ, ବାକି ହେନ୍ତି ଯାଇ ନା ହଏ। ଆଉ ଟିକେ ଢୁଣା ଥି ବି ଅଛେ କହିକରି ଏଛେନ୍ ଲୋକର ତ ଅସୁବିଧା ଅଛେ। ଦୁଇ ଲୋକ ପୁରା ମଜା କରି କରି ଗାଧଉଛନ୍, ଏଟା କେତେ ମସ୍ତ ଲାଗୁଥିବା ଦେଖିକରି ଜନା ପଡୁଛେ। ଆଉ ବାବୁ କେଭେ ନା ଗାଧୁଥିଲା ଫେରେ ବନ୍ଧେ, ସବୁବେଲେ ଘରେ ହିଁ ଗାଧେ। ଆଉ ଏଛେନ୍ ପାଏନ୍ ଟା ବି ତାକେ ସୁଟ୍ କରୁଛେ। ହେଥିର୍ ଲାଗି ମୁଇଁ ବି ଟିକେ ପହଁରିବା କହିକରି ସବୁଦିନ ପଠେଇ ଦଉଛେ ଏଛେନ୍, ତାର୍ ଛୁଟି ଛୁଟା ଥିଲା ଦିନ। ଆଉ ଏଟା ଦେଖ, ଗାଁର ଛୁଆ ମାନେ ବି ଆସିଛନ୍, ସେ ସାଇଡ୍ ଦି ଗାଧୁଛନ୍। ଆଉ ମୋବାଇଲ ଥି ତ ଏନ୍ତେ ଦିଶୁଛେ, ସାମ୍ନା ଥି ଦେଖିଲେ ଜନା ପଡବା କେତେ ବଡ଼ ଥିବା ଯେ। ମୁଇଁ ବି ନିହି ଦେଖେ। ଆଉ ବନ୍ଧ ସବୁ, ମାନେ ସବୁ ଜିନିଷ ରହିବାର କଥା ଗାଁ ଥି ବି। ଆମର ଗାଁ ଥି, ମାନେ ଆମର ପରା ଥି ବନ୍ଧ ନା ଥି, ବନ୍ଧ ଟେ ବି ଏଟା ହେଇଗଲା। ରୋଡ ରାସ୍ତା ପହଲା ନା ଥି, ସେଟା ବି ହେଇଗଲା। ଧୀରେ ଧୀରେ ସବୁ ଡେଭଲପ ହଉଛେ ଆଜକେ। ଆଉ କେତେ ଏନ୍ଜୟ କରିକରି ଗାଧୁଛନ୍ ଛୁଆମାନେ। ଯେ ବନ୍ଧେ ଗାଧୁଛେ ସେ ହିଁ ଜାନି ପାରୁଥିବା, ମାନେ ବନ୍ଧର ଗାଧଲା କେତେ ମଜା। ଯେ ବନ୍ଧେ ଗାଧସି, ଘରେ ଗାଧବା କେ ତାକେ ପସନ୍ଦ ନାଇଁ ଲାଗେ। ଆଉ ପେଟ୍ ବି ପୁରା ଥଣ୍ଡା ରହେସି ଭଲସେ ପୁରା। ହେଥିର୍ ଲାଗି ବନ୍ଧେ ଗାଧଲା ଲୋକ୍ କେଭେ ଘରେ ନା ଗାଧି ପାରନ୍। ଏଟା ଇ ବନ୍ଧଟା ଧୀରେ ଧୀରେ ଆଉ ବଢ଼ବା କହୁଛନ୍, ମାନେ ଆଉ ଧୀରେ ଧୀରେ ବନାବେ ଭଲସେ। ବାକି ଏଟା ଷ୍ଟାର୍ଟିଂ ଏଇ ବର୍ଷ ପହଲା ଏଟା ପାଏନ୍ ଭରିଛେ। ଛୁଆମାନେ ପୁରା ଜମ୍ପ ଦେଇ ଦେଇ ଗାଧୁଛନ୍। କିଏ ତ କୋଦେଲରଟା ନେଇଛେ, ମାନେ କୋଦେଲ ଥି ଡୁବକିବା ଲାଗି କୋଦେଲର ହେଟା ଗଛକେ କାଟିକରି ବି ସେଟା ବି ନେଇଛନ୍ ସିଆଡ଼େ। ଆଉ ବାବୁ ତ ବହୁତ ଏନ୍ଜୟ କରୁଛେ, ଏଟା ପୁରା ଦେଖିକରି ଜନା ପଡୁଛେ ପୁରା କେତେ କେତେ ଗାଧୁଛେ। ଏଟା ପୂନମ ରିଙ୍କି ସମସ୍ତେ ପହଞ୍ଚି ଆସିଲେନ। ହେଟା ସଭେ ଠୁଲ ହେସନ୍, ଏକା ସରି କଥା ଲାଗସନ୍ ଫୋନ ତେ, ତାରପରେ ଫିର ସେମାନେ ସମସ୍ତେ ଜମା ହେଇକରି ଗାଧି ଯାଏସନ୍। ସାଙ୍ଗେ ଗଲେ ଭଲ୍ ଲାଗ୍ସି, ଏକଲା ଏକଲା ଭଲ୍ ନାଇଁ ଲାଗେ। ହେଥିର୍ ଲାଗି ପୂନମ, ରିଙ୍କି, ରାନୀ ମାନେ ସମସ୍ତେ ଯାଏସନ୍ କଥା ଲାଗିକରି ସେଟା। ଆଉ ଏତେ ସଫା ପାଏନ୍ ଅଛେ, ଏଟା କାଣା କହେମି, ଆଉ ଦେଖି ପାରୁଥିବେ ପୁରା ଏଟା। ତାର ବ୍ୟବସ୍ଥା କରୁଛେ, ହେଇନି ପାରା ବୁବରାର। ଆଉ ଗାଧବାତେ କେତେ ମଜା ଲାଗୁଥିବା ସେଟା ବି ଜାନିଥିବେ ପୁରା। ବନ୍ଧକେ ଦେଖିକରି ମୋର୍ ବହେନ୍ ଘରେ ବି ପଚରାସନ୍ କେନ୍ ଜାଗା ଥି ଅଛେ କହିକରି, କାଏଁ ଲାଗି ସେମାନେ ଖାଲି ଭିଡିଓ ଥି ଦେଖିଛନ୍, ନି ଦେଖନ୍ ଇଆଡ଼େ। ବାକି ଏତ୍କି ସୁନ୍ଦର ବନ୍ଧ କୁଡ଼ାଲା ଅଛେ, ପୁରା ସୁଇମିଂ ପୁଲ ଲେଖେ ପୁରା ଅଛେ। ଆଉ ବେଶୀ କରି କହି ପାଏନ୍ ଟା ଏତ୍କି ସଫା ଅଛେ, ଏଟା ବେଶୀ ଆଉ ନୂଆ ବନ୍ଧ ଏଟା, ନୂଆ ଘାଟ ହେଥିର୍ ଲାଗି ବୋଲି ବି ପୁରା ସବୁବେଳେ ସଫା ଅଛେ, ଲଟା ଲୁଟି କିଛି ନି ଆଗରେ। ଆଉ ଏଟା ଯେନ୍ତେ କୁଡ଼ା ହେଲା, କେନ୍ତେ ପାଏନ୍ ବର୍ଷା ଦିନ ପାଏନ୍ ଭରିଗଲା। ଆଉ ଏଟା ରିଙ୍କି ପୁରା ଏନ୍ଜୟ କରୁଛନ୍। ହାଏ କହୁଛନ୍, ଏଟା ଦେଖ ରିଙ୍କି କି ଗାଧୁଛନ୍ ଏଟା। ଆଉ ମାନେ ଟିକେ ଭଲସେ ପହଁରି ନାଇଁ ଜାନନ୍, ବାକି କାମ ଚଲଉ ପହଁରିଛନ୍। ପଛେ ଡର ଲାଗଲା କହିକରି କହୁଥିଲେ ଏଟା ତାମାନେ। ଦେଖ ବନ୍ଧେ କେତେ ଲୋକ ଅଛେ ପୂର୍ଣ୍ଣିମା।